ଜୀବନ। ହେ ପ୍ରଭୁ, ମୋର୍ ଦୁଃଖ କଷ୍ଟ ଏତ୍କି ତମକେ ନେଇ ଦେଖବାର୍ କେଁ ପ୍ରଭୁ? ଆଜି ତମେ ଯେନ୍ତା କରି ବି ଆସବାକେ ପଡ଼ବା ପ୍ରଭୁ। ଡାଲ୍ ପତର୍ ଦୁଇଟା ଖେଇ ଖେଇ କରି ପୁରା ନେଇ ମିଲବାର୍ ନା ପ୍ରଭୁ, ତମେ ଯେନ୍ତା କରି ବି ଆସବାକେ ପଡ଼ବା ପ୍ରଭୁ। କାନ୍ଦି କାନ୍ଦି ମୋର୍ ଜୀବନ ପୁରା। ପ୍ରଭୁ, ଯେନ୍ତା କରି ଆସବାକେ ପଡ଼ବା ପ୍ରଭୁ। ଦୁଃଖ କଷ୍ଟ ମୋର୍ ନେଇ ଦେଖବାର୍ କେଁ? ହେ ପ୍ରଭୁ, ଯେନ୍ତା କରି ବି ଆସବାକେ ପଡ଼ବା ପ୍ରଭୁ ତମକେ ଆଜି। ହେ ପ୍ରଭୁ। ହେ ପ୍ରଭୁ, ଆଜି ଯେନ୍ତା କରି ବି ଆସବାକେ ପଡ଼ବା ନା ପ୍ରଭୁ। ମୋର୍ ଦୁଃଖ କଷ୍ଟ ତମେ ନେଇ ଦେଖବାର୍ କେଁ ପ୍ରଭୁ? ଆଜି ଯେନ୍ତା କରି ବି ଆସବ ପ୍ରଭୁ। ହେ ପ୍ରଭୁ। ହେ ପ୍ରଭୁ। ପିତାଶ୍ରୀ, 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 କାଇଁ ଗଲ? ରହ ରେ ପୁଅ, କାଇଁ ଗଲୁ ଯେନେ ମୋର୍ ଲସମ ଖାସି ନା। କେନେ କେନ୍ତା ଲାଗି ଗଲୁ ଆଡ଼େ ବୁଆ ଲସମ ଖାସି କେ। ତମକେ କରୋନା ହେଇଥିବା ନା ପିତାଶ୍ରୀ? ହେନ୍ତା ନି ସେ ବୋ, ଯେତେ ଭକ୍ତ ମାନେ, ହଁ, ଇ ଶ୍ରାବଣ ମାସ ଗୁଲା, ହଁ, ଯେତେ ପାଏନ୍ ଡାଲି ଦେଲେ, ମୋକେ ତ ଲସମ ଖାସି ଲୋକନ୍ ଭିଡ଼୍ ଲାଗି ଯାଉଛେ ନା। ହେନ୍ତା କେଁ? ଗୋଟେ ତ ଗଲା ଆର୍ ମୋର୍ ଗୋଟେ ପେପ୍ସି କେ, କୋକୋ କୋଲା କେ ଡାଲି ଦଉଛେ। ଯେ ପିତାଶ୍ରୀ, ଇ ତମର ଗାଲେ ଲାଲ୍ ହେଇଯାଇଛେ ଯେ, ମାତା ଚୁମା ଫୁମା ମାରି ଦେଲେ କି? ଏନ୍ତା ନି ସେ ରେ ବେଡ଼ା, ଯେତେ କି ପିଲା ଟୁକେଲ୍ ମାନେ ଯେତେ ମନ୍ଦିର ଯାଉଛନ୍, ହଁ, ଟଙ୍କା 1, 2 ଟଙ୍କା, 5 ଟଙ୍କା ଧରି କରି ମାର୍ ଲାଗଲା ହେନ୍ତା ଯେତେ ଟୁକେଲ୍ ମାନେ ହୋ ଫିକି ଦଉଛନ୍। ହଁ। ଆମକେ ବନେ ବନେ ବର୍ ଗୋଟେ ଗୋଟେ, ମୁନୁଷ ଗୋଟେ ଗୋଟେ ମିଲ ବୋଲି କରି। ହଁ। କାଁ କାଣା କରବୁ ବୋଲଛେଁ ଏବର ଲୋକ୍ ମାନକେ ଦେଖିଲେ। ସତେ ପିତାଶ୍ରୀ। ହଁ। ମାରି ପକଉଛନ୍ ପଇସା ପତର। ହଏ, ହଏ। ଦେଖ ରେ ବାବୁ, ଯେତେ ଟଙ୍କା ପଇସା ଯେତେ ଫିକୁଛନ୍, ବରଂ କିନ୍ ସେଟା କିନ୍ କଣା କେ, କିନ୍ ଛୋଟା କେ, କିନ୍ ଗରିବ ଲୋକ୍ କେ ଦେତେ। ସେ ଭେଣିଆ କାଁ କାଟା ଗୋଟେ ଖେଇ କରି ଗୋଟେ ଦୁଇ ଦିନ କେ ବଞ୍ଚି ପାରତେ। କାଁ କରବୁ ଇ ଯୁଗର ଲୋକ୍ ମାନକେ? ହଁ, ମୁଇଁ ଟିକେ ଯାଏସି, ମୋର୍ ଧ୍ୟାନ ମଗ୍ନ ହଉଛେଁ। ରହିଯାଅ ପିତାଶ୍ରୀ, ରହିଯାଅ। ରହିଯାଅ ପିତାଶ୍ରୀ, ରହିଯାଅ। ଜଣେ ଭକ୍ତର ନୋଟିଫିକେସନ ଆସିଗଲା। କାଣା ଦେଖ ତ? ଦେଖ ତ ପିତାଶ୍ରୀ। ଦେଖ ପିତାଶ୍ରୀ। ହଁ, ହଁ, ହଁ। ଯାଉଛେଁ ଏବେ। ଏବେ ଯିବାକେ ପଡ଼ବା। ଚାଲ। ମୁଁ ଯାଏ। ପିତାଶ୍ରୀ ଚାଲିଗଲେ, ଏବେ ମୁଇଁ ବି ଯାଉଛେଁ। ଏତେ ବଡ଼ ଦୁନିଆରେ ମତେ ଗୋଟେ ଭକ୍ତ ଯିଏକି ତାର ମନର ନିଷ୍ଠା କାହାର ଘୃଣା ନାହିଁ, ସେ ମତେ ଡାକୁଛି, ତା ପାଖକୁ ନିଶ୍ଚୟ ଯିବାକୁ ପଡ଼ିବ। What is your problem? ହେ ପ୍ରଭୁ, ମୋକେ ମାରାମାରି ନାଇଁ କର ପ୍ରଭୁ, ପ୍ରଭୁ, କିଛି ନାଇଁ କର ପ୍ରଭୁ। ତୋକେ ମୁଇଁ ମାରବାକେ ନି ଆସଲାର, ମୁଇଁ ତୋକେ ଉଦ୍ଧାର କରବାକେ ଆସିଛି, ଉଦ୍ଧାର। ହେନ୍ତା କେଁ ପ୍ରଭୁ? ହଁ। ତମେ ମୋର୍ ଦୁଃଖ କଷ୍ଟ ଶୁଣଲ ବଲ? ହଁ। ନାଇଁ ଡର, ମୁଇଁ ହେଲି ମହାପ୍ରତାପୀ, ମହାପାପୀ ଶିବ ଏ। କେନ୍ଟା ମହାପାପୀ ତମେ? ନାଇଁ ସେ, ଆର୍ ନି ଥିଲା ଯିବ ତ, ଟିକେ ପଲଟି ଯେସି। ମୋକେ ତ ଡାଉଟ ଲାଗୁଛେ ପ୍ରଭୁ, ତମେ ଶିବ ଏ, ତମର କଲର କେନ୍ତା ବଦଲି ଯାଇଛେ? ତୁଇ କେ ମୋକେ ରିଅଲ ନା ଦେଖିଛୁ କେଁ? ନାଇଁ ପ୍ରଭୁ, ମୁଇଁ ତ ତମକେ ଖାଲି ଫଟୋ ନେ ଏକା ଦେଖିଛେଁ। କେନ୍ତା ସେ, ହେ ଯେନ୍ ଫଟୋ ବାଲେ ମାନେ ଧଲା କଲର ସରି ଯାଇଥିଲା ଯେ ନୀଲା କଲର କେ ଦେଲେ ଆରୁ ଦେଇଛତ୍ ପୋଷ୍ଟର ମାରି, ସେଥିଲାଗି ମୁଇଁ ଦିଶେ ନୀଲିଆ। ମୁଇଁ ତ ଗୋରା ଲୋକ୍ ରେ ବାବୁ, ଗୋରା ଲୋକ୍ ଏ। ହେନ୍ତା କେଁ ପ୍ରଭୁ? ମୁଇଁ ତ ତମକେ କେବେ ରିଅଲ ରେ ନାଇଁ ଦେଖଲା ନା ପ୍ରଭୁ। ହଁ। ଯେ ପ୍ରଭୁ, ତମେ ଶିବ ଏ, ଯେ ତମର ତ୍ରିଶୂଲ କାଇଁ ଗଲା? ତ୍ରିଶୂଲ କଥା କହୁଛୁ, ଅସୁର ଗୋଟେ ଉତ୍ପାତ ହେଇଥିଲା କେନ୍ତା। ଦେଲି ଭୁସି ଯେ ଭାଙ୍ଗି ଗଲା ଯେ ଲୋହରା କେ ପଜାବାକେ ଦିଛେ। ଓ, ହେନ୍ତା ଏ। ଆର୍ ତ୍ରିଶୂଲର କଥା ତ ଛାଡ଼ି ଦିଅ। ଯେ ତମର ସାପ୍ କେ କାଇଁ ରଖଲ? ତୁଇ ମୋକେ ଡାଉଟ କରୁଛୁ, ମୁଇଁ ତ ଦୁଃଖ କଷ୍ଟ ଦେଇ କରି ଆସିଛେଁ, ମୁଇଁ ଭାଗୁଛେଁ ନି ହେଲେ। ରହ, ରହ, ରହ ପ୍ରଭୁ, ତମେ ସ୍ୱାମୀ, ତମେ ହିଁ ଅନ୍ତର୍ଯ୍ୟାମୀ ପ୍ରଭୁ। ରହ, ରହ। ମୋକେ ତୁଇ ସ୍ୱାମୀ ନି ବଲ୍, ପାର୍ବତୀ ହିସଲାସି ହେବା କେ। ପ୍ରଭୁ, ମୋର୍ ଭୋକ୍ କେ ତମେ ନାଇଁ ଦେଖି ପାରବାର୍ କେଁ? ପ୍ରଭୁ, ସିଙ୍ଗଡ଼ା 20 ଟଙ୍କାର ହେଲେ ଦିଅ, ଭୋକେ ମୋର୍ ପୋଟା ଅଁଟା ଜଲି ଗଲା ପ୍ରଭୁ। ତୋର୍ ଲୋକେ ମୁଇଁ ଆସିଛେଁ କି ମୋର୍ ଲୋକେ ତୁଇ ଯିଛୁ? ତୋର୍ ଲୋକେ ଆସିଛେଁ ମୁଇଁ, ମୋକେ ସିନା ତୁଇ ଦେବାର୍ କଥା ନା, ତୁଇ ସେ ମୋକେ ମାଗୁଛୁ। ପ୍ରଭୁ, ମୋକେ ଚାକରି ଚୁକରା ଗୁଟେ ଦିଅ। କରବୁ କାଁ, ମୋର୍ ଲଗେ ପୋଷ୍ଟ ଗୁଟେ ଖାଲି ଅଛେ, MBBS। MBBS ବେଲେ କେନ୍ଟା ପ୍ରଭୁ? ମଶାନ ଭୁଇଁ ସିକ୍ୟୁରିଟି ଫୋର୍ସ। କରବି ନା ପ୍ରଭୁ, ଯେ ଖାଇବାଟା, ପିବାଟା, ରହିବାର ସୁବିଧା ଅଛେ କେଁ? ସବୁ ସୁବିଧା ଅଛେ। ମୋର୍ ସାଙ୍ଗେ ତୁଇ ମଶାନ ଭୁଇଁ ନେ ଥିବୁ। ଇ ବୁଆ, ମୁଇଁ ନି ରହେ ହେନ୍ତାଲେ ବୁଆ। ସେ ଚାକରି ମାଗୁଛୁ ଯେ, ହେଁ? ଶିବକେ ଚାକରି ମାଗୁଛୁ। ତୁଇ ଯିକରେ ପଢ଼ଲେ ସିନା ଚାକରି କରବୁ ନା। I hope କି ଭିଡ଼ିଓ ମାନେ ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା। ଆପଣମାନେ କମେଣ୍ଟ କରି କରି ଜଣାଅନ୍। ଯଦି ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍ ଟେ କରବ, ସେୟାର ଟେ କରବ ଆର୍ ସବସ୍କ୍ରାଇବ୍ ମାରି ଚାଲବ।